ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କ୍ଲାସ୍ରୁ ଆସିଗଲିନ। ଏଟା ଟୁନି ବନଉଛେ ଭଜା, ସୋୟାବିନ୍ ଭଜା। ପଖାଲ୍ ଭାତ୍ କରମୁ, ପଖାଲ୍ ନ ଖାଇମୁ, ଖରା ବହୁତ ବଢ଼ି ଯାଇଛେ। ଆଉ ଏନ୍ତା ଭାତ୍ ଖାଇ, ମାନେ ପଖାଲ୍ ଭାତ୍ ନ ଖାଇକି ଭଲ୍ ଲାଗୁଛେ। ଲାଇନ୍ ବହୁତ ଦଶ ଥର ଯାଉଛେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଭିଡ଼ିଓରେ କାଁ କାଁ କରମୁ, ଭିଡ଼ିଓରେ ଦେଖାମୁ। ଏଖେନ୍ ଆମର ଟିକେ ବରା ବନା ହେବା। ସକାଲୁ ଏଟା ବାଟିକି ରଖିଦେଇଥିନୁ, ଫୁଲି ଯାଇଛେ। ଦେଖିପାରୁଥିବେ, ଏଠି ବରା ଛାନୁଛେ। ଏ ଟୁନି ଫାଷ୍ଟ ବାଇ ବରା ବନଉଛେ। ଦେଖୁନ୍, କେନ୍ତା ହେଇଛେ ବତାବେ ଜରୁର। ଟ୍ରାଏ କରିଛେଁ, ଦେଖୁନ୍ ହେଇଛେ କି ନାଇଁ ଯେ। ଏଇଟା ଦହି ବରା ବନାମୁ। ଏଇଟା ବରା ଛାନା ହଉଛେ, ହେନ୍ତେ ବି ଖାଇମୁ। ଦହି ବରା ବି ଅଧା କରାହବା। ଦେଖୁନ୍, ଆମ ବରା ହେଇଗଲାନ। ପୁରା ହେଇସାରୁ, ଟେଷ୍ଟ କରମୁ, ଟେଷ୍ଟ କରି ସାରିଲା ପରେ କେନ୍ତା ଲାଗୁଛେ ବତାମୁ। ଦେଖୁନ୍, ଆମର୍ ବରା ବନିଗଲା ଆଉ ଚନା ଆଲୁ ତରକାରୀ। ଏଟା ଟିଟୁ ଟୁକୁ ଫାଷ୍ଟ ଖାଇମେ। ବସ, ବସ। ଆଖେ ପାଖେ ଜୁଗିଛନ୍ ଖାଇବା ପାଇଁ। ଦେଖୁ କେନ୍ତା ହେଇଯାଉଛନ୍ ଖାଇବା ପାଇଁ। ଗରମ ତ ବହୁତ। ଲାଇନ୍ ନା, ରହ, ହାତ ଗରମ ଅଛି। ଭାଗିଛେ। ଟିକେ ଫଟୋ ଉଠେଇ ଦଉଁ। କିଏ ଷ୍ଟାର୍ଟ କରବା ଫାଷ୍ଟ? सबसे पहले टुकु खाएगा ना बेटा। ଏଟା ବରା ସବୁ କାବେ ଦହି ପାନି ଦେଇ ଦେଇଛନ୍। ଏଟା କାଇଲ୍ ଖାଇମୁ, ଏଟା ଆମ ନାସ୍ତା। କାଇଲ୍ ବି ଖାଇ ନି ହୁଏ, କାଇଲ୍ ଶୁକ୍ରବାର ହେଇଯାଉଛେ, ପରଦିନ ଖାଇମୁ। ଆମର୍ ଦହି ବରା ଦେଖିପାରୁଥିବେ, ଏନ୍ତା ବନେଇଛୁ। ହେଁ? କାଟି ଦେ, କାଟି ଦେ, କାଟି ଦେ। ଦେଖିଲୁ? ଠିକ୍ ଅଛେ, ଭିଡ଼ିଓକେ ଆମେ ଏଠି ରଖୁଛୁଁ। ଆଶା କରି ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ପୁଣି ଦେଖା ହବ ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ, ଜୟ ମା ସମଲେଇ। Bye bye, good night.